ସବକେ ମୋର୍ ପ୍ୟାର୍ ଭରା ନମସ୍କାର। ଆରୁ ଯେନ୍ ପିଲା କି 7 ବଜେ ଉଠବା ଲୋକ୍, ଆଜିକେ 4:30 ବଜେ ଉଠିକରି ଡ୍ୟୁଟି ଯିବାକେ ବାଧ୍ୟ ହଉଛେ। ତ ବେଲେ କାଣା କରବ, ଆଗକେ କିଛି ବଢ଼ବାର୍ ଲାଗି କୁଛେ ଭାବିକରି ଯିବାର୍ ପଡୁଛେ। ତ ମୁଇଁ ବାହାରି ପଡ଼ଲି ମୋର୍ ଡ୍ୟୁଟି ନେ, ଆଉ ଦେଖ ପହଞ୍ଚି ବି ଗଲି। ଏଟା ଆମର୍ ହେଲା ଚେଞ୍ଜିଂ ରୁମ୍। ତ ଏନେ ଚେଞ୍ଜ କରି କରି ଲାଷ୍ଟକେ ଦେଖ ପୁରା ଟିକେ ସଜେଇ ସୁଜା ହଉଛେଁ, କାହିଁକି ନା ଏବେଠାରୁ ଡ୍ୟୁଟି ଷ୍ଟାର୍ଟ ହେବା। ତ ଦେଖ ଆମର୍ ହସ୍ପିଟାଲର ପରିବେଶ ଏନ୍ତା କିଛି ଅଛେ। ତ ଏବେ ରାତିର୍ 5 ବାଜିଛେ, ତ 4:30, 5 ବାଜିଛେ ଏଇଟା। ତ ଏଥିର ଲାଗି ଲୋକ୍ ମାନେ ନାଇନ। ଦେଖ ଆଉ ବାହାରର ପରିବେଶ କେନ୍ତା, ଦେଖ କେନ୍ତା ମସ୍ତ ଦିଶୁଛେ ଦେଖବାକ୍ ଗଲେ। ଆଉ ଆମର୍ ହସ୍ପିଟାଲର ଲୁକ୍ ଦେଖ, ଏଇଟା ଏନ୍ତା ଅଛେ। ଆଉ ତମେ ଜାଣି ପାରୁଥିବ ଯେ ହସ୍ପିଟାଲର ଡ୍ୟୁଟି କେନ୍ତା ହେ। ତ କେବେ ଠିକ୍ ଟାଇମ୍ରେ ଖାନା ପିନାର ଟାଇମ୍ ଟେବୁଲ୍ ନାଇଁ ରହେ। ତ ଏବେ ଆମେ ଏଇଟା ସବୁ କାମ ସରେଇ କରି ଏଇଟା ଆମେ ଖାନା ମିଲୁଛେ। ଖାନାରେ ଚିକେନ୍ ଥିଲା ଆଉ